ଇଟା ଆସିଛେ ମୋର୍ ଲାଗି, ଆଇସ୍କ୍ରିମ୍ ଆସିଛେ। ହେଁ? ତମେ ଦୁଇଟା ନ୍ୟୁ ମୋବାଇଲ, ମୁଇଁ କେନ୍, କାର୍ କାର୍ ନୁ ଇଟା? ତମେ ତ କାଲି ଗୁଟେ ଘିନି ଆନିଛ। ତାରପରେ ଗୁଟେ ପାପା ଦେବେ ଗୁଟେ ତିର୍ ପଇସା। ଇ କପଡ଼ା ବଢ଼ିଆ ଲାଗୁଛି। କପଡ଼ା ଭଲ୍ ଲାଗୁଛି। ଇଟା ନୂଆଖାଇ ଦିନ ପିନ୍ଧବୁ ଗୋ ବାବୁ। ନାଇଁ, ଇଟା ନୂଆଖାଇ ନେ। ଗୁଟେ ଗଣେଶ ପୂଜା ନେ ପିନ୍ଧବୁ, ଗୁଟେ ନୂଆଖାଇ ନେ, ଗୁଟେ ବାସି ନେ। ତିନଟା ହେଇଯିବା ନାଇଁ କେଁ? ମୋର୍ ବି ତିନଟା ଶାଢ଼ୀ ହେଲା, ତୋର୍ ବି ତିନଟା ହେଲା, ଏବେ ପାପାର ଚାଚୁ। ଇମାନେ ବି ତିନି ତିନିଟା କେଁ? ତମେ ବି ତିନିଟା। ହେଁ? ହେଁ? ମୋର୍ ଥିସି କେଁ? ମୋର୍ ତ ମାସକେ ଗୁଟେ ଦୁଇଟା ଅଛେ ନା। ମୋର୍ ନୂଆଖାଇ। ମାସକେ ଗୁଟେ ଦୁଇଟା ଘିନବାର୍ ଲୋକ୍ କେ କେଁଟା ରେ ବୁଆ। ଉପରେ କେତେ କପଡ଼ା ଗଦା ହେଇଛେ, କାକାକେ ଦେଇଦେବି ପୁରା। କିଛି ନି ହେଲେ ବି 100ଟା ସାର୍ଟ ଥିବା ବୁଆ। ଭିକାରୀ। ଭିକାରୀ ମାନେ ବି ଲୋକର୍ଟା ନାଇଁ ପିନ୍ଧବାର୍ ନେ ରେ ବାବୁଆ। ଦେଖ, କାଲି ଗଲାଟା। ଇ ପିନ୍ଧିଛ ସ୍ପଟିଂ କେ ତ ପୁରା ପାସରି ଯାଇଥିଲ ନା। ଗୁଟେ ଦିନ ପିନ୍ଧଲ ଆର୍ ପାସରି ଯାଇଥିଲ, ଭଲେ ମୁଇଁ ଦେଖଲି ବୋଲିକରି ଫିର୍। ଉପରେ ତ ଯେତେ ଗୁରା ଅଛେ ଯେ ରେ ବାବୁ, କେନ୍ ତୁଇ ବଡ଼ ହେଲେ ପିନ୍ଧବୁ ନା, ଆମେ କାଁ କାହାକେ ଦେଇଯିମୁ? ହେଁ? ତୁଇ ତ ବି ଡେଙ୍ଗ୍ ବି ହେଇଯାଉଛୁ ନା, ହାଇଟ୍ ହେଇକରି ବଡ଼ ହେଇଯାଉଛୁ ନା, ତୁଇ ପିନ୍ଧବୁ ନା। ଆଗେ 30 ହଉଥିଲା, ଏବେ ଆର୍ 32 ହେଲା, ଏବେ 34। 34 ସାଇଜ୍ ହଉଛି ନା? ନୂଆଖାଇ ଆଉ 4-5 ଦିନ ବଞ୍ଚଲା। ଇଟା ମୋର୍ ପାଟ୍ ଶାଢ଼ୀର ବ୍ଲାଉଜ୍ ସିଲଉଛେଁ। ତିନଟା ବ୍ଲାଉଜ୍ ଅଛେ ସିଲାବାର୍। ଇଟା ଫାର୍ଷ୍ଟ ସିଲେଇ ଷ୍ଟାର୍ଟ କଲି। ଆଉ ମୁଇଁ କେବେ କାହାକେ ମୋର୍ଟା ସିଲାବାକେ ନାଇଁ ଦିଏ, ସରଳ ଛଡ଼ା। ମତେ ସରଳ ଫିଟିଂ ଏଖା ବଢ଼ିଆ ଲାଗ୍ସି, ତାଙ୍କେ ଜଣେକେ ଏଖା ଦେସି। ଆଉ ମୁଇଁ ନିଜେ ସିଲାଲେ ଏଖା ମତେ ଭଲ୍ ଲାଗ୍ସି। ତ ମୁଇଁ ମୋର୍ ନିଜର୍ଟା ଯେତ୍କି ପାରବାର୍ ଏତ୍କି ସିଲେଇ ପକାସି, ଆଉ ଯେନ୍ଟା ବେଶୀ ଡିଜାଇନ୍ ବୋଲେ ସରକେ ଦେଇଦେସି। ଆଜି ଆମ ଘରେ ମାଂସ ତରକାରୀ ବନିଛେ। ଆଉ ଏବେ 2:30 ବାଜବା ନା, କିଏ ବି ଘରକେ ନି ଆସବା, ତ ବାବୁ ଲାଗି ଫାର୍ଷ୍ଟ ବାଢ଼ି। ଏଇଟା ବାବୁ ଲାଗି ବାଢ଼ି ଦେଲି ନା, ସେ ନାଇଁ ଖାଏ କହୁଛେ। ଆଜି ମୁଇଁ ଟିକେ ଲେଟ୍ କି ମ୍ୟାଗି ବନାଲି, ଆଉ ସବକେ ଦେଇଦେଲି, ତ ମ୍ୟାଗି ଖାଇଛୁ, ମକେ ବି ଭୋକ୍ ନାଇଁ ଲାଗବାର୍। ଆମକେ ଲୋକକେ ଦେବାକେ ଭଲ୍ ନାଇଁ ଲାଗେ, ନିଜର୍ ସିଲାଲାଟା ଏଖା ନିଜକେ ଭଲ୍ ଲାଗ୍ସି। ମକେ ଅଲଗା ଲୋକ୍ ଟିକେ ସିଲେଇ ଦେଲେ ବେଲେ ହେତ୍କି ଭଲ୍ ନାଇଁ ଲାଗେ। ନିଜେ ସିଲାବି ବେଲେ ମୋର୍ଟା ମକେ ଫିଟିଂ ଭଲ୍ ଲାଗ୍ସି। ଗୋଲ୍ ଗଲା କଲେ ଏଖା ବଢ଼ିଆ ଲାଗ୍ସି ନବା ମକେ। ଆର୍ ଦୁଇଟା ବ୍ଲାଉଜ୍ ରହଲା, ଏଟା ହୁକ୍ ଟିକେ ଲଗେଇଦେବି, ସରଲା। ନାଇଁ କାଟବାର୍, କାଲକେ କାଟବି। ଏବେ ସନ୍ଧ୍ୟାର 7:30 ହଉଛେ, ଆଉ ସକାଲେ ତ ମାଂସ ହେଇଥିଲା, ଇଟା ଅଣ୍ଡା ସିଝେଇ ଦଉଛେଁ ଏବେ ସବକର୍ ଲାଗି, ଆଉ ମୋର୍ ଲାଗି ଟିକେ ଭଲିଆ ଅଛେ ସକାଲର ମାଂସ, ଯେନ୍ଟା କି ମୁଇଁ ଖାଇଦେବି। ମୁଇଁ ତ କୁକୁଡ଼ା ମାଂସ ଆଉ ଅଣ୍ଡା ନାଇଁ ଖାଏଁ, ଇଟା ମେଲଛା ମାଂସ, ଇଟା ଟିକେ ଅଛେ, ମୋର୍ ଲାଗି ହେଇଯିବା। ଅପା ଇଟା କେନ୍ତା ଟିଭି ଦେଖୁଛନ୍ ବସିକରି, ଟାଇମ୍ ପାସ୍ ହେଇଯାଏସି ଅପାକେ କେବେ କେବେ। ଆଜି ରାତି ତକ୍ ପୁରା ଦେଖବେ, 8:30 ହେଇଯାଏସି, ସେ ସୋର୍ ଏଖା ନାଇଁ ପାଅନ୍, ବସିକରି ଦେଖୁଥିସନ୍ ଯେ ଦେଖୁଥିସନ୍ ଯେ ଦେଖୁଥିସନ୍ ନା। ଆଉ ଜୀର୍ଣ୍ଣ ଟିକେ ନାଇଁ ହେଲା ଏନ୍ତା ଲାଗଲା, ତ ଇଟା ଜଲଜିରା ଆନି ମାଙ୍ଗଲି ଆଉ ଏବେ ପିଉଥିଲି ବସିକରି। ଆଜି ରବିବାର ବଜାର, ତ ଇଟା ମୋର୍ ହଜବେଣ୍ଡ ମାର୍କେଟିଂ କରି ଯାଇଥିଲେ, ରିଙ୍କୁ ଇଟା ମାର୍କେଟିଂ କରି ଯାଇଥିଲେ। କେତେ ସେଓ ନେଇକରି ଆସିଛନ୍, ଇଟା ଜହ୍ନା, ଇଟା ସେଓ। ଆର୍ ବାବୁ ଇଟା ମାର୍କେଟିଂ କରି ଯାଇଥିଲା ପଡ଼ାକେ, ଜାମ୍ ଆନିକରି ଆସିଛି ବୋଲେ ଗଛରୁ ତୁଲି କରି ଆନଲା। ଆମର୍ ବେଲେ ଘର୍ ଆଡ଼େ ଜାମ୍ ଗଛ ଅଛି ମୋର୍ ଦିଅର୍ ଘରେ, ତ ସେନୁ ସେ ନେଇକରି ଆସିଥିଲା। ଆମର୍ ସାମ୍ନା ଘର୍ ଜଣେ ଦେଇଥିଲେ, ଆମର୍ ପଡ଼ୋଶୀ ମାନେ ଦେସନ୍ ନା ଆମକେ ଖୁବ୍ ଗୁରା ସାମାନ। ତ ଦେଖୁଁ କାଣା କାଣା ଆନିଛନ୍ ଯେ। ସେଓକେ ଧୁଇ କରି ରଖିଦେଲେ ହେବା, ନାହେଲେ ମାନେ ଫ୍ରିଜ୍ ନୁ ଡାଇରେକ୍ଟ କାଢ଼ସନ୍ ଆର୍ ଖେଇଦେସନ୍ ନା, ଧୁଆ ଧୁଇ ନାଇଁ ନା। ଗଲା ସପ୍ତାହନେ କଦଲୀ, ସେଓ ଆର୍ ନାସ୍ପତି ଆନିଥିଲେ। ଆଜି ଇଟା 2.5 କେଜି କି କେତେ ଖାଲି ସେଓ ଆନିଛନ୍। ଫଲମୂଲ୍ ଥିଲେ ମାନେ ରାତିରେ ଖାଏସନ୍ ଟିଭି ଦେଖି ଦେଖି। ଭାତ୍ ତ କମ୍ ଖାଏସନ୍, ରୁଟି ଖାଏଲେ ଚାର୍ ପାଞ୍ଚଟା ରୁଟି ଖାଉଛନ୍, ଆର୍ ଭାତ୍ ଯଦି ଖାଏଲେ କମ୍ କମ୍ ଖାଏସନ୍ ବେଲେ ଖୁଜି ବୁଲବେ ଫିର୍ ଖାନା, ଅଲଗା ଅଲଗା ଖାନା। ଇ ଡଲାରେ ବଢ଼ିଆ ଦିସ୍ଲା, ରଖଲି, ଇ ଡଲା ମକେ ଭଲ୍ ଲାଗ୍ସି। ପୋଟଲ୍, ବରବଟି, ଏଟା ଲାଉ, ଧନିଆ ପତର୍ ଆଉ ଇ ମରିଚ୍ ଖୁବ୍ ଦିନ ପରେ ଆନଲି। ଏଟାକେ ବେସନ ଦେଇକରି ଭାଜିଲେ ଭଲ୍ ଲାଗ୍ବା। ଭେଣ୍ଡି। ଲାଉ ଦୁଇଟା ଆନିଛନ୍, ଲାଉ ତାଙ୍କେ ଭଲ୍ ଲାଗ୍ସି। ଆଉ ପାତଲଘଣ୍ଟା, ପତରକୁବି ଇଟା ମାନେ ସବୁ ଅଛି ନା କହିଲି ତ ନେଇ ଆନି। ଏ ପଡ଼ିଯିବା, ପଡ଼ିଯିବା। କେନେ ହିଟି ପଲା ଯେ? ପଡ଼ିଗଲା? ହେଥିର୍ ଲାଗି ଆଏଲା ଆର୍ ଶୁଇଛେ ନା କେଁ, ନି ଉଠବାର୍ ନା। ମୁଇଁ ଯେ କେଁ ହେଲା ବୋଲୁଛେଁ। ଏଇ ବାବୁ, କେନେ ପଡ଼ିଗଲୁ ଗା? ହେଁ? ବାବୁ? ଅଣ୍ଡା ଭୁଜିଆ ରେଡି ହେଇଗଲା। ଏନ୍ତା ସିଝେଇ କରି ଯଦି ଅଣ୍ଡା ଭୁଜିଆ କରିଦେବି ବେଲେ ବାବୁକେ ବି ପସନ୍ଦ, ଘରର୍ ସବକେ ପସନ୍ଦ। ଆରୁ ପ୍ଲେନ୍ କରି ଅଣ୍ଡା ଭୁଜିଆ କଲେ ହେତ୍କି ଟିକେ ପସନ୍ଦ ନି କରନ୍। ବାବୁ ବେଲେ ଏନ୍ତା କରି ବନେଇଦେବ ବେଲେ ଖୁବ୍ ଖୁସି ଯାଏସି।